ସନ୍ଧ୍ୟାରେ ଟିକେ ମୁଇଁ ବାହାର୍ ଆଡ଼େ ଯାଇଥିଲି, ବାବୁକେ ଫାଷ୍ଟ ଟ୍ୟୁସନ୍‌କେ ନେଇଯିମି, ଟ୍ୟୁସନ୍‌ରୁ ଆଜ୍ଞା ବି ଯିବେ, ଟ୍ୟୁସନ୍‌ରୁ ଆନିକିନା ଫିର୍ ଆମେ ଯିମୁ ତାର୍ ଲାଗି ପ୍ୟାଣ୍ଟ ସାର୍ଟ ଆନବାର୍ ଲାଗି ପାଣ୍ଡାଲୋନ୍ସ ଯିମୁ। ତ କାଲି ତାର୍ ଯେନ୍ ପୁଅ ଜୁନ୍ତିଆ ଥିଲା, ତାର୍ ମମି ଘରେ ଦେଇଥିଲେ, ତ ସାର୍ଟଟା ଟିକେ ବଡ଼୍ ହେଇଯିବା ବେଲେ ତାକେ ଏକ୍ସଚେଞ୍ଜ କରବାର୍ ଅଛି। ତ ଏଇଟା ଆମେ ପହଞ୍ଚି ଗଲୁ ମ୍ୟାଡ଼ାମଙ୍କର ଘରକେ, ଆଉ ବାବୁ ଇନୁ ଟ୍ୟୁସନ୍ ପଢ଼୍ସି। ଜୟ ମା ସମଲେଇ, ୱେଲକମ୍ କରୁଛେଁ ମୋର୍ ଆର୍ ଗୁଟେ ଭିଡିଓକେ। ମୋର୍ ଆଶା ଅଛି ଆପଣ ମାନେ ଭଲ୍ ଥିବେ, ଆମେ ମାନେ ବି ଭଲ୍ ଅଛୁଁ। ଆଉ ଯେନ୍ ମାନେ ମୋର୍ ଭିଡିଓ ନୂଆ ଦେଖୁଛନ୍, ସବସ୍କ୍ରାଇବ୍ ନୁହେଁ କରନ୍, ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ ଟେ କରିଦଉନ୍। ଆଉ ଯଦି ହେବା ବେଲେ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ, ଲାଇକ୍ ଟେ ସିଓର କରବେ। ତ ଏଇଟା ମୁଇଁ ପହଞ୍ଚି ଗଲି ବାବୁ ଟ୍ୟୁସନ୍ ନିକେ। ଚାଲୁନ୍ ଯିମା, ବାବୁ ଫିର୍ ଟ୍ୟୁସନ୍ ପଢ଼ୁଥିବା, ଏନୁ ନେଇକିନା ଫିର୍ ତାକେ ତାର୍ ପ୍ୟାଣ୍ଟ ସାର୍ଟ ଚେଞ୍ଜ କରବାର୍ ଲାଗି ଯିମା। ଆଜିର ଭିଡିଓରେ ହେନ୍ତା କିଛି ଖାସ୍ ନାଇଁନ। ମୁଇଁ ଆଜି ଟିକେ ସନ୍ଧ୍ୟା ବେଲେ ବାହାର୍ ଆଡ଼େ ବାହାରିଥିଲି, ବେଲେ ମୁଇଁ ଭିଡିଓ ମାନେ ମୋର୍ ଯେତ୍କି ଟିକେ ଟିକେ ନେଇଥିଲି କ୍ଲିପ୍, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ ଭାବୁଛେଁ ଆଜିର ଭିଡିଓଟା ଭଲ୍ ଲାଗ୍ବା। ତ ଚାଲୁନ୍ ଯିମା, ଫିର୍ ଦେଖମା ବାବୁ ଟ୍ୟୁସନ୍‌ରେ କାଣା ପଢୁଛେ, କେନ୍ତା କରୁଛେ ଯେ। ମୁଇଁ ଆଜି ତାର୍ ଟ୍ୟୁସନ୍‌କେ ଆଗରୁ ଗୁଟେ ଦିନ ଆସିଥିଲି, ଆଉ ଆଜି ଆସିଛେ, ମାନେ ଆସିଥିଲି ମଝି ଥରେ ଯେ ବାଟେ ଛାଡ଼ିକିନା ଯାଇଥିଲି, ଆଉ ଥରେ ତାଙ୍କର କ୍ୱାର୍ଟରକେ ଆସିଥିଲି। ଏଇଟା ଦେଖିପାରୁଥିବେ, ସବୁ ଛୁଆମାନେ ପଢୁଛନ୍, ଆଉ ବାବୁ ନୁହେଁ ଦେଖେ, ଆଉ ସେ ସାଇଡ୍‌ର ଛୁଆଟା ଦେଖିଦେଲା, ସେନୁ ବାହାରିକିନା ପଲେଇ ଆସ୍ଲୁ। ବାବୁର ସାର୍ଟ ଗୁଟେ ଚେଞ୍ଜ କରିଦେଲି, ଆଉ ପଲେଇ ଆସ୍ଲୁ ପାଣ୍ଡାଲୋନ୍ସ। ଆଉ ଏନୁ ବାବୁ ସାର୍ଟ ରିଟର୍ନ କରବାର ଅଛି। ପ୍ୟାଣ୍ଟଟା ଠିକ୍ ହେଲା, ସାର୍ଟଟା ଟିକେ ବେଶୀ ବଡ଼୍ ହେଇଗଲା। ତ ଚାଲୁନ୍ ଦେଖମା ଭିତରକେ କେନ୍ତା କାଣା ଅଛି ଯେ। ଇନୁ ନା କପଡ଼ା କ୍ୱାଲିଟି ପୁରା ବହୁତ ବଢ଼ିଆ ମସ୍ତ ଥିସି, ବାକି ତାର ଡିଜାଇନ ମତେ ହେତ୍କି କିଛି ଭଲ୍ ନାଇଁ ଲାଗଲା। ନାଇଁ ବି ଭଲ୍ ଲାଗେ, ଦେଖବେ ଆପଣମାନେ ଭିଡିଓରେ ବିଲକୁଲ ଗୁଟେ ବି ଭଲ୍‌ଟା ନାଇଁ ଥାଏ। ଆଉ ମାନେ କପଡ଼ା କହେବେ ବେଲେ ପୁରା ଭଲ୍ ଥିସି, କପଡ଼ାର କିଛି କମ୍ପ୍ଲେନ୍ ନାଇଁନ, ବାକି ଡିଜାଇନ ହେତ୍କି ମତେ ପସନ୍ଦ ନାଇଁ ଲାଗେ। ତ ଇନୁ ନିଆ ହେଇଛେ ବାବୁର ସାର୍ଟ, ଦେଖିପାରୁଥିବେ ଟପ୍ ମାନେ। ଏଇଟା ନି ନେବି କହେଲେ, ମତେ ବିଲକୁଲ ଭଲ୍ ନାଇଁ ଲାଗଲା, ଫିର୍ ବି ଦୁଇଟା ଟପ୍ ନେଇକିନା ଆସିଛେଁ କାଲି ବୋଲିକିନା କହୁଥିଲେ, ସେ ବି ଇନୁ ଦୁଇଟା ନେଇକିନା ଯାଇଛନ୍, ଆର୍ ବାବୁର ଲାଗି ଗୁଟେ ସାର୍ଟ ନେଇକିନା ଯାଇଛନ୍, ସରି, ପ୍ୟାଣ୍ଟ ସାର୍ଟ ନେଇକିନା ଯାଇଥିଲେ। ଦେଖିପାରୁଥିବେ କୁର୍ତ୍ତି ମାନେ ଏଇଟା ଅଛି ଇଆଡ଼େ। ଆଉ ଇନୁ ନା ମତେ ଭଲ୍ ଲାଗଲା, ପର୍ସ ଭଲ୍ ଲାଗଲା ଯେ କାଁ କରବେ, ବହୁତ ରେଟ୍ ଥିଲା। ଯେନ୍ଟା ମତେ ଗୁଟେ ପସନ୍ଦ ଆସ୍ଲା, ସେ ତାର୍ ପ୍ରାଇସ୍ ଥିଲା 3000। ତ ନାଇଁ ନିଏ କହେଲି, ଯଦି 1500 ତକ୍ ଥିତା ବେଲେ ଫିର୍ ବି ନେଇକିନା ଆସିଥିତି। ଆଉ ଦେଖିପାରୁଥିବେ ଇଆଡ଼େ। ଦେଖୁନ୍ ଏଟା, ଏଇ ସାର୍ଟ ମାନେ କେନ୍ତା ଦିଶୁଛେ। ଏଇଟା ଗୁଟେ ଭଲ୍ ଲାଗଲା ବାବୁର୍ ଲାଗି। ଏଇଟା ଆଗରୁ ଯେନ୍ଟା ନିଆ ହେଇଥିଲା ସେଟାକେ ଦେଇ ଦେଇକିନା ଏଇଟା ଫିର୍ ଅଲଗାଟା ଏଇଟା ଆନୁଛେ। ମତେ ଏଇ ସାର୍ଟଟା ଭଲ୍ ଲାଗଲା। ଆଜ୍ଞା ଯେନ୍ ଧରିଛନ୍ ହେଟା ଫାଷ୍ଟ ନିଆ ହେଇଥିଲା, ହେଟା ନାଇଁ ନିଏ, ଟିକେ ବଡ଼ ହେଇଗଲା, ତ ଏଇଟା ଫିର୍ ନେଇକିନା ଯିମୁ ଇହାଦେ। ଏଇଟା ଗୁଟେ ଭଲ୍ ଲାଗଲା ତାହାକେ, ଠିକ୍ ଫିଟିଂ ବି ହେଲା, ତ ଏଇଟା ନେଇକି ଯିମି ଏବେ। ଆଉ ଇନୁ ଏଇଟା ଦେଖୁଥିବେ, ବାବୁ ଏଇ ସାଇଡ୍‌ରେ ଅଛି, ତାର୍ ପରଫ୍ୟୁମ୍ ବହୁତ ସଉକ୍ ତାର୍। ଆଉ ଏଇଟା ଦେଖିପାରୁଥିବେ, ଇଆଡ଼େ ସେ ଦେଖୁଛେ କେନ୍ଟା ନେମି ବୋଲିକିନା କହୁଥିଲା। ତ ଏଟା କାଚର ବୋଟଲ ମାନେ ଥିଲା ବେଲେ ମୁଇଁ କହିଲି କି ବାବୁ ପଡ଼ିଗଲେ ଭାଙ୍ଗିଗଲେ ଫେର୍ ଆମକୁ ପଇସା ମାଗବେ, ରଖିଦେ। ତ ସେ ହେଟା ରଖିଦେଇକି ପଲେଇ ଆସ୍ଲା। ଇନୁ ଆଜ୍ଞା ଆଉ ବାବୁ ବିଲ୍ ବନଉଥିଲେ ଆଉ ମୁଇଁ ଇଆଡ଼େ ଟିକେ ଦେଖସି ବୋଲିକିନା କହେଲି। ମୋର୍ ଯେନ୍ ଜାଗାକେ ବି ଯିମି ନା, ବେଗ୍ ଥିବା ବେଲେ ମୋର୍ ଆଖି ବେଗ୍‌ଟା ପଡ଼ି ଯାଏସି। ଆଉ ଦେଖିପାରୁଥିବେ, ବହୁତ ସୁନ୍ଦର ସୁନ୍ଦର ଚପଲ ମାନେ ଅଛି। ଭଲ୍ ଲାଗଲା ଚପଲ ମାନେ ଯେ, ମୁଇଁ ଯେନ୍ତାଟା ମାନେ ମତେ ଟିକେ ଏନ୍ତା ହିଲ୍ ବାଲା ନା ପସନ୍ଦ ଲାଗେ, ଫ୍ଲାଟ୍ ବାଲା ଭଲ୍ ଲାଗ୍ସି। ତ ଫ୍ଲାଟ୍ ବାଲା ଯେନ୍ଟା ଦେଖୁଥିଲି ଗୁଟେ ବି ନାଇନ, ଦେଖିପାରୁଥିବେ ସବୁ ଟିକେ ଟିକେ ହିଲ୍ ଅଛେ। ମୁଇଁ ତ ହେନ୍ତେ ବି ଡେଙ୍ଗା ଅଛେଁ, ହିଲ୍ ପିନ୍ଧିଦେମି ବେଲେ ଆହୁରି ଡେଙ୍ଗା ହେଇଯିମି। ତ ଇନୁ ଇଟା ବେଗ୍ ମାନେ ଦେଖିପାରୁଥିବେ, ବେଗ୍ ବହୁତ ବଢ଼ିଆ ଲାଗଲା। ଲାଗଲା ବେଲେ କାଁ କରବେ, ତାର୍ ପ୍ରାଇସ୍ ବି ହେନ୍ତା ଥିଲା, 3000 ଥିଲା। ଇନୁ ମିଡିଲଟା ହେନ୍ତା, ଆଉ ଗୁଟେ 1500 ଥିଲା। ଆଉ ଯେନ୍ଟା ମତେ ପସନ୍ଦ ଲାଗଲା ହେଟା 3000 କହେଲା। ଇଆଡ଼େ ବି ଦେଖିପାରୁଥିବେ, ବହୁତ ସୁନ୍ଦର ସୁନ୍ଦର ବେଗ୍ ମାନେ ଅଛେ। ଫିର୍ ବି କହେଲି ଆଜ୍ଞାକୁ, ମତେ ବେଗ୍‌ଟା ଗୁଟେ ନେଇକିନା ମୋର୍ ଲାଗି ଯିବ ବୋଲି ଗୁଟେ ପସନ୍ଦ କରିକିନା ଆସିଛେଁ। ତ ସେ କହେଲେ କାଲି ଆସ୍ଲେ ନେଇକି ଯିବ। ଫିର୍ ଆମକୁ ଆଜି ଯିବାର୍‌କେ ପଡ଼ବା, ବେଗ୍ ରିଟର୍ନ, ସରି, ସାର୍ଟଟା ଯେନ୍ ରିଟର୍ନ କାଲି ନାଇଁ ହେଇପାରଲା। ଆଉ ଇ ବେଗ୍ ଦେଖୁଥିବେ, ଏଇଟା 1700 କେତେ ଥିଲା। ଇନୁ ତାର୍ ପରେ ନା ଆମେ ବାହାରି କରି ପଲେଇ ଗଲୁ କିଶୋରୀ ନର୍ସିଂ ହୋମ୍। ଆଉ କିଶୋରୀ ନର୍ସିଂ ହୋମ୍‌ରେ ନା ଆଜ୍ଞାଙ୍କର ଗାଁର ଗୁଟେ ଦାଦା ଲାଗବେ, ତାଙ୍କୁ ଆନିଛନ୍। ଆଉ ସେ ପୁରା ବହୁତ ସିରିୟସ୍ ଅଛନ୍। ଆଉ ମାନେ ମୁଇଁ ଲାଇଫ୍‌ରେ କେବେ ବି ହେନ୍ତା ନାଇଁ ଦେଖିଥାଇ କି ICU ଭିତରେ ଏତ୍କି ଏନ୍ତା କରି ଥିସନ୍ ବୋଲିକରି। ତାକର୍ କଣ୍ଡିସନ୍ ନା ବହୁତ ଖରାପ୍ ଅଛି, ଭଗବାନ ତାହାକୁ ଭଲ୍ କରିଦଉନ୍। ମୁଇଁ ଟିଭି ମାନଙ୍କୁ ଦେଖିଥିଲି, ଯେନ୍ଟା କି ଜଣେ ଗୁଟେ ପେସେଣ୍ଟ ସିରିୟସ୍ ଥିଲେ ମେସିନ୍ ମାନେ ସବୁଆଡ଼େ ତାଙ୍କର୍ ବେଡ୍‌ର ଯେନ୍ ଲାଗିଥିସି, ପୁରା ହେନ୍ତା ଲାଗିଛେ। ଆଉ ସେ ପୁରା ଏତ୍କି ସିରିୟସ୍ ଅଛନ୍ ଯେ ନା କିଛି ନା କହୁଛନ୍ ନା ଦେଖୁଛନ୍, କିଛି ନାଇଁ, ଚୁପଚାପ୍ ଖାଲି ଏନ୍ତା ପଡ଼ିଛନ୍। ତାକର୍ ନାକେ, ପାଟିରେ, ଛାତିରେ ସବୁଆଡ଼େ ମେସିନ୍ ମାନେ ଲାଗିଛେ। କାଲି ଦେଖିକିନା ଯାଇକିନା ଆସ୍ଲି ନା, ଆର୍ ମତେ ପୁରା ବିଲକୁଲ ବି ଭଲ୍ ନାଇଁ ଲାଗଲା। ଭଗବାନ୍ କାହାକୁ ବି ଏତ୍କି ଦୁଃଖ ନାଇଁ ଦଉ, ଯେନ୍ ପରିସ୍ଥିତିରେ ସେ ଅଛନ୍ ଇହାଦେ ନା। ଭଗବାନ୍ ଖାଲି ଏତ୍କି ଆମର୍ ପ୍ରାର୍ଥନା କରବାର୍ ଅଛି ଯେ ଭଗବାନ୍ ତାହାଙ୍କୁ ଭଲ୍ କରିକିନା ତାଙ୍କର୍ ଘରକେ ପଠେଇ ଦଉନ୍। କାଣା କହେମି ଆରୁ, ପୁରା ଆମେମାନେ ବି ସମସ୍ତେ ଟିକେ ସତର୍କ ରହେବାର୍ ଅଛି। ଯେନ୍ ସ୍କ୍ରବ୍ ଟାଇଫଏଡ୍ ବହୁତ ଯେନ୍ ଆସୁଛେ ନା, ସେଟା ଚାବି ଦେଇଛେ ବୋଲିକିନା ଡକ୍ଟର କହେଲା। ଆଉ ଯେତେବେଲେ ଗାଁରୁ ସେ ଆସ୍ଲେ ନା, ଆଜ୍ଞା କହୁଥିଲେ ତାଙ୍କର୍ ନାକୁ, ପାଟି ଆଡୁ ସବୁ ଆଡୁ ବ୍ଲଡ୍ ବାହାରୁଥିଲା, ତ ଏବେ ସେଟା କମି ଯାଇଛେ। ଆଉ ମେସିନ୍ ମାନେ ଲାଗିଛେ, ବାକି କେନ୍ତା ହେବେ ଯେ ଡକ୍ଟର ବି ଠିକ୍ ସେ ନାଇଁ କହେବାର୍ କି କେହି ନାଇଁ କହେବାର୍। ସେଟା ଉପର୍ ବାଲାର୍ ହାତେ ଅଛେ, ସେ ଠିକ୍ କରବା କି କାଣା କରବା ଯେ। ହସ୍ପିଟାଲକେ ପହଞ୍ଚିଲି କି ଆରୁ କିଛି ଭିଡିଓ ନାଇଁ କରି, ମତେ ଭଲ୍ ନାଇଁ ଲାଗେ ହେନ୍ତା ଜାଗା ମାନକୁ ଭିଡିଓ ଭିଡିଓ କରବାର୍ ଲାଗି। ତ ଏଟା ରାସ୍ତାରେ ଗଲା ବେଲେ ଭିଉଟା ଭଲ୍ ଲାଗୁଥିଲା ବେଲେ ଟିକେ ଟିକେ ଭିଡିଓ କରିଥିଲି। ତ ଏଇ ଭିଡିଓଟା ମୁଇଁ ଇନ ଏଣ୍ଡ କରୁଛେଁ, ଆଉ ଗୁଟେ ନେକ୍ସଟ ଭିଡିଓରେ ଫିର୍ ଭେଟ୍ ପଡ଼ମା। ତାକର୍ ଫ୍ୟାମିଲି ସମସ୍ତେ ଆସିଛନ୍, ସେମାନେ ଗୁଟେ ସାଇଡରେ ବସିଛନ୍ ଆଉ ସେ ICU ଭିତରେ ଅଛନ୍। ଭଗବାନ୍ କାହାକୁ ବି ଏତ୍କି ଦୁଃଖ ନାଇଁ ଦେବ କେବେ ବି। ତ ଏଇଟା ତାକର୍ ଫ୍ୟାମିଲି ସମସ୍ତେ ବସିଥିଲେ, ଆସ୍ଲୁଁ, ତାଙ୍କର୍ ସାଙ୍ଗେ ଟିକେ ଇନୁ ଏଇଟା ଭେଟ୍ କଲୁଁ ଆଉ ତାଙ୍କୁ ଦେଖିକିନା ଫେର୍ ଘରକେ ଆମେ ଏଇଟା ଯାଉଛୁଁ କହେଲୁଁ ବେଲେ ଆଜ୍ଞା କହେଲେ କି ମୁଇଁ ତାହିମାନଙ୍କୁ ଛାଡ଼ିକିନା ଆସ୍ମି, ତମର୍ ସାଙ୍ଗେ ଫିର୍ ଭେଟ୍ ପଡ଼ମି ବୋଲିକିରି। ତ ଏଇ ଭିଡିଓଟା ମୁଇଁ ଇନୁ ଏଣ୍ଡ କରୁଛେଁ।